ହ୍ୟାଲୋ ଗାଇସ୍, ସବୁ ଲୋକକେ ମୋର୍ ଜୁହାର। ଆଜି ଆରି ଗୋଟେ ନୂଆ ଭିଡିଓ ଗୋଟେ ଆନଲିଛେ ଆଶା। ଆଜି ତମମାନକେ ଦେଖାବୁ କେନ୍ତା ଭିଉ ଅଛି। ଟିକେ ଟିକେ ବର୍ଷା ପଡ଼ିଛେ, ଏଥିରେ ଭିଉ ଦେଖାବୁ ଆଶା। ଆର୍ ସବୁ ଲୋକକେ ମୁଇଁ ଦିଲ୍ ସେ ନମସ୍କାର। ତ ଫାଇନାଲି ଦେଖି ପାରୁଥିରେ ବା, ସେଟା ଆମର ପଲସଗାଁ ଯିବା ରାସ୍ତା, ଯେନ୍ଟା କି ଆଗେ ଗୋଟେ ଭିଡିଓ ବନେଇଥିଲି, ଦେଖୁଥିରେ ବାସ୍। ଆର୍ ଏଇ ବାଟେ ଦେଖବାର୍ କେତେ ସୁନ୍ଦର ଭିଉ ଅଛି। ଦେଖି ପାରବାଚିସ୍ ତ, ବର୍ଷା ପଡ଼ିଛେ ଟିକେ ଟିକେ, ଦେଖି ପାରବାଚିସ୍। ଏତେ ଦେଖା କେତେ ସୁନ୍ଦର ଭିଉ ଅଛେ ଆଜି। ଆର୍ ଦେଖା, ଇଟା ଆମା ଗଛ ଏ, ଇଟା ଭେଲମା ବାଡ଼ି ଏ। ଇଟା ତ ଆମର ଗାଁ ଯିବା ରାସ୍ତା, ଦେଖି ପାରୁଥିରେ ବାସ୍। ଆରେ ଯେନ୍ଟା କି ଏବାଟେ ଦେଖାବୁ ବୋଲେ ଜତଲେଇଛେ। ସେଠି କା'ଡେ ଗୋଟେ ଲଗାବେ କି କେନ୍ତା କହି ନାଇଁ ପାରେ। ଏବାଟେ ଦେଖବୁ ବୋଲେ ପଲା ରବାଇଛେ ଦେଖା ଭାଇଲେ ମନ। ଦେଖୁଥିରେ ବାସ୍, ଦେଖା ଦିଉଛେ। ଓତେ ପଲା ଲଗାଇଛେ। ଆର୍ ଏବାଟେ ଦେଖା, ଦେଖବାଚିସ୍, ମୁଇଁ ଛାତା ଧରିକରି ଆଇଛି, ବର୍ଷା ହେଇଛେ ବୋଲିକରି। ଦେଖୁଥିରେ ବାସ୍, ପବନ ମିଶା ଆଇଲାନି ଭୟଙ୍କର। ହଏ, ଆରେ, କା'ଟା କହିବି ତ, ଆମର ଭିଡିଓକେ ସବୁ ଲୋକ ଦେଖୁଥିରା। ଆରେ ସବସ୍କ୍ରାଇବ୍ ମିଶା କରିଦିଆ, ଲାଇକ୍ କରା। ଆର୍ ଯଦି ଭଲ୍ ଲାଗିଛେ ବୋଲେ କମେଣ୍ଟ ନେଇକି ଟିକେ କହିଦିଆ, ତେବେ ମୁଇଁ ଜାଣବି, ଆରେ ଆଗକେ ଆରି ଭଲ୍ ଭଲ୍ ଭିଡିଓ ବନେଇକି ଛାଡ଼ବି। ନହେଲେ ଟିକେ ମୋକେ ଅଲଗା ପ୍ରକାର ଲାଗ୍ସି କି ନାଇଁ। ଦେଖବାଚିସ୍, ଅଟୋ ଗୋଟେ ଗଲାନି। ଏଇଟା ଦେଖୁଥିରେ ବାସ୍। କେତେ ସୁନ୍ଦର ଭିଉ ଅଛି, କାଇଁ କରବୁ। ଦେଖବା କାଜେ କେତେ ସୁନ୍ଦର ଲାଗଲାନି। ଦେଖି ପାରବାଚିସ୍। ବର୍ଷା ପଡ଼ିଛେ। ଦେଖବାଚିସ୍, ପଲା କାଟଲେ ନି ଲାଗି, ପଲା ରବ୍ବେ ଏବେ। ତ ଆର୍ କା'ଟା କହିବି ତା, ଯଦି ଆମର ଭିଡିଓ ଭଲ୍ ଲାଗ୍ସି ବୋଲେ ଲାଇକ୍ କରା, ସେୟାର କରା, କମେଣ୍ଟ ପ୍ୟାର ସେ କରିଦିଆସ୍, ଆର୍ ସବସ୍କ୍ରାଇବ୍ କରିଦିଆସ୍।